तुझ पे, दिल ये फिदा है। High everyone. Hi everyone. କେନ୍ତା ଅଛନ୍ ଆପଣମାନେ କହିଦେ। ଆମା। ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ଆମେ ତ ପୁରା ବଢ଼ିଆ ଅଛୁଁ। ଆଶା କରୁଛୁଁ ଆପଣମାନେ ବି ସମସ୍ତେ ପୁରା ବଢ଼ିଆ ସେ ଥିବେ। ତ ଚାଲୁନ୍, ଆଜି ଆଉ ଲେଟ୍ ନାଇଁ କରୁଁ, ଗୋଟେ ବ୍ଲଗ୍ ଷ୍ଟାର୍ଟ କରିଦେମା। ଆଉ ଏଛିନି ଆମେ ଏଇଟା ରାତି 9 ବାଜିଲାନ, ଆମେ ଖାଇବାକେ ଗଲୁ ଏଇଟା। ଖାଇବାକେ ଏଛିନି ମଞ୍ଚୁରିଆନ୍। ତୁମେ ଖାଇବ? କାଣା ଖାଇବ? ମଞ୍ଚୁରିଆନ୍ ନାଇଁ ଖାଇମ୍ କାକା, ବାକି ମଞ୍ଚୁରିଆନ୍ ନାଇଁ ଖାଇମ୍, ଭୁଖା ଲାଗୁଛେ, ଚନା ମା ରାନ୍ଧିଛନ୍। ବୁଇ ବାବୁ ମଞ୍ଚୁରିଆନ୍ ତାଙ୍କର ଅର୍ଡର ହେଇଛେ, ବାକି ଖାଇବେ କାଣା ଯେ। ଛୁଆମାନେ ମଞ୍ଚୁରିଆନ୍ ସେ ମେସ୍‌ରେ ଦେସି ତ, ତେଣୁ ବୋଲେ ସେନୁ ଖାଇ ଖାଇ ମାନେ ଭାବୁଛନ୍ କି ସବୁଠାରୁ ବଢ଼ିଆ ଲାଗୁଥିବା ବୋଲିକି। ଇନଟା ଭଲ୍ ଲାଗ୍ସି। ଭଲ୍ ଲାଗ୍ବା ଯେ ସସ୍ ସେନୁ ଜୋର୍ ଆସେ ନା, ହେଥିଲାଗି ସେମାନେ ଖାଏସନ୍। ବାକି ସସ୍‌ଟା ଭଲ୍ ନୁହେଁ। ସସ୍ ବେଶୀ ଭଲ୍ ନୁହେଁ, ବାକି ଇନୁ ବଢ଼ିଆ ଲାଗ୍ସି। ଭୋକ୍ କଲେ ନା? ମୁନୁ ମାନେ ଚାଲ ଖାଇମା ଜଲଦି। ହମ୍ ଠପ୍ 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 ଠପ୍। କିଏ ଦେଇଛନ୍? କିଏ ଦେଇଛନ୍ ଏଟା? କେନା ପକେଇଛନ୍ ବାବା, କେନା ପକେଇଛନ୍? ଆଉ ମୋର୍ ବୁଇ ଆଉ ଖେଲନା ମାନେ ବାରିଆଡ଼େ ପକେଇଛନ୍ ନା ବୁଇ। ଆମର୍ ବି ରନ୍ଧା ବଢ଼ା କରୁଥିଲା, ସବୁ ମାସି ଥିଲା। ଆଉ ଦୁଇ ଗୋଟେ ପକେଇ ଦେଇଛନ୍ ସବୁ। ସବୁ ତ ସେ ପିଇ ପିଇ କରସେନ୍, ସେ ହାତୀ ଲେଖାଟା ଟାଇପ୍ ପକେଇ ଦେଇଛନ୍। କେନ୍ ହାତୀ ଲେଖାଟା? ସେ ଏତ୍କି ଲମ୍ବାଟେ ଯେନ୍ ଥିଲା, ନହେଲେ ସେ ଅନଲାଇନ୍ ଯେନ୍ ମଗାଇଥିଲନି, ସେ ଟମାଟର ଗାଡ଼ି। ହେଟା ବି ପକେଇ ଦେଇଛନ୍। ତାପରେ ସେ ପାତିଆ, ଚଟୁ, ରନ୍ଧା ବଢ଼ା ଏନ୍ ପ୍ଲେଟ୍ ସବୁ ପକେଇ ଦେଇଛନ୍ ବାବା। ବାବା ପକେଇଛନ୍ କି ମା ପକେଇଛନ୍? ଚାଲ ପଚରାବୁ ତ। ଚାଲ, ଖାଇଦେମା, ଚାଲ। ଚାଲ, ମତେ ଭୋକ୍। ଚାଲ, ଆମେ ଖାଇଦେମୁ ଏବେକା। ଏକ, ଦୁଇ, ତିନି, ଚାର। ଆଉ କଥା ହେମା ଫେର୍। ତ ଠିକ୍ ଅଛେ, ଆପଣମାନେ ଆଗକେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଏତେ ବି ତକ୍ ସବସ୍କ୍ରାଇବ୍ ନାଇଁ କରନ୍, ଜଲ୍ଦି ଜଲ୍ଦି ଯାଉନ୍ ସବସ୍କ୍ରାଇବ୍ କରିଦେବେ। ଭିଡିଓଟା ଯଦି ଭଲ୍ ଲାଗ୍ବା, ସିଓର ଲାଇକ୍ କରିବେ। ଆଉ କେନ୍ତା ଲାଗୁଛେ ମୋର୍ ଭିଡିଓ ମାନେ କମେଣ୍ଟରେ କହେବେ। ଠିକ୍ ଅଛେ। କାଣା ଆନିଛନ୍ ଦେଖୁନ୍। ନାନୀ ବାଢୁଛନ୍ ଏଇଟା ପଖାଲ୍, ପଖାଲ୍ ସଜ୍ କରିଛନ୍। ମଞ୍ଚୁରିଆନ୍ କାଇଁ ଗଲା ଗା? ଆଉ ଏଇଟା ଦେଖୁନ୍, ଆମେ ଆନିଛୁଁ ଦାତ୍ରି ଖଜା ଲଡୁ। ଏଇଟା ଆନିଛୁଁ ସିଆଡ଼ୁ, ପଲ୍ଲୀଗାଁନୁ। ବହୁତ ଭଲ୍ ଲାଗ୍ସି ବୋଇଲେ। ଏଇଟା ବାପା ଘରେ ଫୋନ୍ କଲେ ବେଲେ ଆମେ ଅଧା ବାଟେ ଉତରି କରି ଆନିଥିଲୁ। ବଢ଼ିଆ ଲାଗ୍ସି ନା? ମାଲପୁଆ ବି ଆନବାର ଥିଲା ଯେ ମାଲପୁଆ ଥାଇ ନାଇଁ। ମାଲପୁଆ ନାଇଁ ଥାଇ ନା, ତ ହେନର୍ ମାଲପୁଆ କାକାକେ ବାପାକେ ବହୁତ ଭଲ୍ ଲାଗ୍ସି। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍, ଲେଚି ଦେଖୁନ୍। ଆଉ ଏଇଟା ବନେଇ ସାରିଛନ୍ ମା। ଚନା ମସଲା, ଚନା, ସେ ଛୋଟ ଛୋଟ ଚନା ଯେନ୍ ପଖାଲେ ଖାଏସନ୍ ଏନ୍ତାଟା। ତ ଚାଲ ଖାଇଦେମା। ପୁରା କଁ କଁ କଲାନ ପେଟ୍। ବାବୁ, ମିଠା ଖାଇଆ। କେନ୍ତା ଲାଗୁଛି? ମିଠା ବହୁତ ବଢ଼ିଆ। ମିଠା ଆନିଛନ୍ ଏଇଟା କାକା। ବହୁତ ଟେଷ୍ଟ ଲାଗ୍ସି ମିଠା। ଇଆଡ଼େ ଦେଖିଆ। ଏଇଟା ଛେନା ଗଜା। ଗାଡ଼ି ଦିଅ, ଗାଡ଼ି ଦିଅ। ଆ ବେଟା। ବାବୁ ରେ। ଆ। ଦେଖିଆ। ଦେଖିଆ, ଦେଖିଆ, ଜଲଦି ଆ ଇଆଡ଼େ। ନାନୀକେ ପୁରା ଭୋକ୍ କଲାନ। ଛୁଆମାନଙ୍କୁ ଡାକୁଛନ୍, ସେମାନେ ଆଏବାନି। ସେ ଗୋଟେ ଶୋଇ ପଡଲା। ଶୋଇ ପଡଲା? ଆ। କେନ୍ତା ଲାଗୁଛେ ବେଟା? ଦେଖୁନ୍, ଆମର୍ ମଞ୍ଚୁରିଆନଟା ଆସିଗଲାନ, ପୁରା ବଢ଼ିଆ ଦିଶୁଛେ। ଆଉ ଏଇଟା ନାନୀ ଖାଇ ବସଲେନ, ବାବୁକେ ଟିକେ ଟିକେ ଖୁଆଇ ଦଉଛନ୍। ବାବୁକେ ମିଠା ପରେ ବହୁତ ଭଲ୍ ଲାଗୁଛି। କେନ୍ତା ଲାଗୁଛି? ମସ୍ତ କି? ଏକ ନମ୍ବର। ଚଲ, ଖୁଆ ଜଲଦି ଏବେ। ହଁ। ବୁଇକେ ଯାଉଛେ ମିଠା ଗୋଟେ ଖୁଆଇ ଦେମି, ଖାଇବା। ବଡ଼ା ଜଲଦି ଗାଡ଼ି ରଖିକରି ଆଏନ୍ କି ନାଇଁ ଟୋକା ଗାଡ଼ି ଆଉ। ନାଇଁ ଆସେ, ସବୁଆଡ଼େ ଗାଡ଼ି ନାଇଁ ଆସେ, ରଖବୁ ଯେ ଗାଡ଼ି। ଗାଡ଼ିଟା ପୁରା ଜୀବନ ଆସେ। ଖାଇସାରିଲେ ତ ଖେଲୁଛୁ। ଗାଡ଼ି ଧରିକରି ଯିବା। ଏ ଜାଗା କମ୍ ଅଛି। ଗାଡ଼ି ଦେଖୁଥିଲା। ଗାଡ଼ି କେନେ ପାଣି ପଡ଼ିବା, କିଏ ସବୁ କରବା ସଫା। ଗାଡ଼ି ଦେଖି ଦେଖି, ଏସି ଦେଖି ଦେଖି ପଡ଼ିଗଲା ସେଦିନ। ଖଟୁ ପୁରା ତଲକେ ଗୋଡ଼ ଦେଇଦେଲା ବେଲେ, ଗୋଟେ ଗୋଡ଼ ତଲେ ଦେଇଦେଲା ବେଲେ ପୁରା ତଲେ ପଡ଼ିଗଲା। ମୁଣ୍ଡ ଫୁଟି ପୁରା ପଛଆଡ଼େ। ବାବୁଇ। ଏ, ଖାଇଆ। ନା, ନା, ମୋର ସୁନା ଅଛି, ଯା। ଆ। ଆ, ମା, ଖୋଲମି। ହଁ। କେନ୍ତା ଲାଗୁଛେ ବିଟୁ? ବାବୁ? କେନ୍ତା ଲାଗୁଛେ? ଖୋଇଦେମି, ଆର ମୁଇଁ ଖୋଇଦେମି। ଖୋଇଦେଲେ କେନ୍ତା ଲାଗୁଛେ? ଟିକେ ଦେଖ, ଟିକେ ଦେଖ। ଆ, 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 ତୋର ବାକି ନାଇଁ ସେ ଖାଲି ଆ କହ। ଆ କହ, ବାକି ନାଇଁ। ଆ। ମସ୍ତ। ମିଠା ଖା। ମିଠା ଖୋଡ଼ି ଖାଇବି। ଇଟା ତାର୍ ଆର ଦିନର ବ୍ଲଗ୍ଟା। ମୁଇଁ ଇଟା ଚିକେନ୍ ରାନ୍ଧି ସାରିଲିନ। ଆଉ ଆଜି ଛୁଆମାନେ ମୁଢ଼ି ଆଉ ଚିକେନ୍ ଖାଏମା ବୋଇଲେ ଏଇଟା ବନେଇ ଦେଇଛେଁ। ଆଉ କାଲିର ମଞ୍ଚୁରିଆନ୍ ଥିଲା, ତପେଇ ଦେଇଛେଁ ଟିକେ। ଆଉ ଚିକେନ୍ଟା ରେଡ଼ି ହେଇଗଲାନ ଆମର୍। ବାଢ଼ି ବୁଢ଼ା କରିନ, ଛୁଆମାନେ ସିଆଡ଼େ ଟାକିଛନ୍, ଖାଏମା ଚିକେନ୍ ମୁଢ଼ି, ପୁରା ବଢ଼ିଆ ଲାଗ୍ବା ବୋଲଛନ୍। ମାନେ ଭାତ୍ ତାକୁ ଖୁଆ ବେଲେ ମନ୍କେ ନାଇଁ ଲାଗ୍ବା। ଦିନେ ଦିନେ ଅଲଗାଟା ଖାଇଲେ ବି ଭଲ୍ ଲାଗୁଥିବା। ହେଥିଲାଗି ଚିକେନ୍ ମୁଢ଼ି ଖାଏମି ମୁଇଁ ବୋଇଲି ବେଲେ ଆମେ ବି ଖାଏମୁ କହିଲେ। ଦୁଇ ଜଣ ଡାକିଛନ୍। ତ ନଉନ୍, ଜଲ୍ଦି ଜଲ୍ଦି ନଉନ୍ ଖାଏମା। ଚିକେନ୍ଟା କେନ୍ତା ଲାଗୁଛେ ଟେଷ୍ଟ କର୍ମା। ଚିକେନ୍ ମୁଢ଼ି ଆପଣମାନଙ୍କୁ କାହା କାହାକେ ଭଲ୍ ଲାଗ୍ସି, ମତେ ସିଓର କମେଣ୍ଟରେ କହେବେ। ମତେ ତ ବହୁତ ଭଲ୍ ଲାଗ୍ସି। ଯେନ୍ ମାନେ ନନଭେଜ୍ ଖାଉ, କେନ୍ତା ଲାଗ୍ସି ମତେ ସିଓର କହେବେ କମେଣ୍ଟରେ। ମୁଇଁ କେବେ ଆନଲି ବେଟା? କାର୍ କାର୍? କାଣା ମିଲସି? ମଞ୍ଚୁରିଆନ୍ ଏଟା। ଓ, ମଞ୍ଚୁରିଆନ୍ ଏଟା। ଚିକେନ୍। ଚିକେନ୍ ରେ। ହାତ୍ ନାଇଁ ଧୁଇ ଖାଇଦେଲ? ହାତ୍ ଧୁଇ କରି ଥିଲା ମୁଇଁ। ଯା ଧୁଇବୁ। ଗୋଡ଼ ହାତରେ ବେଲେ ବି ଧୁଇଥିଲି। ହଁ, ଯା। ତୁଇ ଖାଇଦେବୁ, ତୁଇ ଧୁଇଦେବୁ ଯା ବେଟା। ଯା, ଏମାନେ ଖାଉନ୍, ଯେନେ ଖାଇଲେ ଖାଉନ୍। ଚିକେନ୍ ଗୋଟେ ଚାମିଲା। ଟିକେ ଧୁଇଲି ତ। ଖ, ଖ, ଖ। କେନ୍ତା ଲାଗୁଛେ ମନୁ? ପୁରା ମସ୍ତ ନା? ମାଂସ ମୁଢ଼ି ଖୁଆ ଚାଲିଛେ ଏଇଟା। ନାଇଁ, ପୁରା ଟେଷ୍ଟି ନା? ଭଲ୍ ନାଇଁ ତ? ଦେ, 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 ଦେ। ପଲାଲେ। ଦେ ଟିକେ ଦେ। ଦେ ତ ନିନୁ। କେନ୍ତା କଥା ଗୋ? କେନ୍ତା କଥା ଗୋ? ଖରା କେନ୍ତା ଲାଗୁଛେ? ଖରା ବହୁତ ବଢ଼ିଆ। ବଢ଼ିଆ? କାକର। ଖରାଟା ବି କାକର ଲାଗ୍ସି କି? କେତେ ଗ୍ଲାସ୍ ପିଇଲ ଲସି? ଲସି ନା ସରବତ। କାଏଁ ସରବତ? ଲେମ୍ବୁ। ଓହୋ। ଖ, ଖ। ଇଟା ଦେଖୁନ୍, ମା ମୋର୍ ଲାଗି ଲସି ବନେଇ କରି ଆନିଦେଇଛନ୍। ତୁଇ ବନେଇସୁ ସବୁଦିନ ଭଲ୍ ଲାଗ୍ସି, ଆଏଜ୍ ଦେଖ ମୁଇଁ ବନେଇ ଦେଇଛେଁ, ପିଇ ଦେଖ ବୋଲଛନ୍। ତ ବହୁତ ଟେଷ୍ଟି ଲାଗୁଛେ। ଠିକ୍ ଅଛେ, ଆଜିର ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରିଦେଉଛେଁ। ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ତ ସିଓର ଲାଇକ୍ କରବେ, ଆଉ କେନ୍ତା ଲାଗୁଛେ କମେଣ୍ଟରେ କହେବେ। ଫିର୍ ଭେଟ୍ ପଡ଼ମା ଅଲଗା ଭିଡ଼ିଓରେ ବଢ଼ିଆ ସେ, ତମନ୍ ବାଏ ବାଏ। सबसे तू अलैदा, सबसे जुदा।